ଜୟ ଜଙ୍ଗା, ଜୟ ମା ସମଲେଇ। ମା ସମଲେଇର କୃପା, ବୁଢ଼ା ଦେ'ର ଆଶୀର୍ବାଦ ଆପଣମାନଙ୍କର ଉପରେ ଗୁରୁଦୁଟେ ଥାଉ, ଆପଣମାନେ ସଭେ ଭଲତି ଥାଉନ୍। ୱେଲକମ୍ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସ୍ମାଇଲି ପିଙ୍କି ବ୍ଲଗ୍ ତି। ସରି, ମୁଇଁ ନିତିଦିନିଆ ଭିଡ଼ିଓ ଦେଇ ନି ପାରୁଛେଁ। ଇଟା ହେଲା କାଲିର ଭିଡ଼ିଓ, ମାନେ ଶନିବାର ଦିନ କାନ୍ଦ୍ରି ଘରର୍ ପନସ୍ ଆନିଥିଲେ ଯେ ସେ ମତେ ଡାକିଥିଲେ ଯେ ହେଟା ମୁଇଁ ଯାଇଥିଲି। ଆଉ ପନସ୍କେ କାଟି ଦିଆଁ କହିଲି, ଇଟା ଉଇଲ୍ ଶାଗ୍ ଆଉ ମାଖନ୍ ଶାଗ୍ ବି ଥିଲା, ତ ପନିପରିବାକେ କାଟି ଦିଆଁ କହିଲି, ଆଉ ଇଟା କଟା ଚୁପା ମୁଇଁ କରିଦଉଛେଁ। କାଟି ଚୁପିକରି ରେଡ଼ି କରିଦେଇଥିବେ ନା, ତ ରାନ୍ଧବାର୍କେ ଜଲ୍ଦି ସୁବିଧା ହେସି। କାଁଜେ ବେଲେ ମୁଇଁ ଯିବି ଆଜ୍ କାଲ୍କା, ଗୁଟେ ଆମର୍ ମିଟିଂ ଥିଲା ହେଲ୍ଥ ସପ୍ଲିମେଣ୍ଟାରୀ ଉପରେ। ଆମର୍ ଭେଷ୍ଟିଜ୍ର ଯେ ବ୍ରାଣ୍ଡ ଆମ୍ବାସେଡ଼ର ମିଷ୍ଟର ଯତୀନ୍ଦ୍ର ନାୟକ ସାର୍ ଆସିଥିଲେ, ତ ବଣେଇରେ ବେଲେ ପାଖେ, ତ ଦୁଇ ଜଣ ଯାକର୍ ଯିମୁ କହିଲୁ। ଆଉ ଇଟା ଦେଖ, ଝଟପଟ ଦାଏଲ୍ ଭାତ୍ ଫେର୍ ବସେଇଦେଲି। ପନସ୍ ଆଉ ଶାଗ୍କେ ତ କାଟିଥିଲି, ଆଉ ଦାଏଲ୍ ଭାତ୍ ଉତରେ ପ୍ରେସର୍ରେ ପନସ୍କେ ସିଝେଇ ଦେବି ଆଉ ଭାଜି ଦେବି ବୋଲଛେ, ମାଖନ୍ ଆଉ ବାଇଗଣ ଦେବି ବୋଲଛେ। ତ ଦିନ ଆଉ ଜଲଖିଆ କିଛି ନି ବନେଇ, ହେଥିଲାଗି ଭାତ୍ଟାକେ ରାନ୍ଧେ ବୋଇଲି। ଆଉ ଭାତ୍, ଜଲଖିଆ ବନେଇକରି ଭାତ୍ ରାନ୍ଧବାର୍ ହେଲେ 10 ବଜେ ଆଉ କେନୁ ବାହାରି ହେଇଥିତା। ତ ଆମର୍ ଟାଇମ୍ ଥିଲା 11 ବଜେ, ତ ଆମକେ ତ ଆଘରୁ ଟିକେ ଯିବାର୍ ଥିବା ନା, ଆମେ ଯାଇକରି ଆଘରୁ ଠିଆ ହେଇଥିମୁ। ତ ମୁଇଁ ଝଟପଟ ରାନ୍ଧିଦେଲି। ବାବୁ ମୁଢ଼ି ଆଉ ଗୁରସ୍ ଖାଇଦେଲା, ଆଜ୍ଞାକେ ଚୁଡ଼ା କଦଲୀ ଦେଇଦେଲି, ସେ ଖାଇଦେଲେ। ଆଉ ମୁଇଁ ଭାତ୍ ମୁଠେ ଖାଇଦେବି କହିଲି। ହେନ୍ତେ ବି ମତେ ସକାଲୁ ଖାଇକେ କିଛି ଇଚ୍ଛା ନି ଲାଗେ, କିଛି ମାନେ ଭାତ୍ ହିଁ ଖାଇକେ ଇଚ୍ଛା ନି ଲାଗେ। ତ କିଛି ଅପସନ୍ ହିଁ ନି ଥାଇ, ତ କେତେବେଲେ ମିଟିଂ ସରବା, କେତେବେଲେ ନି ବୋଇଲି, ଆଉ ମୁଇଁ ଭାତ୍ ମୁଠେ କେତେ ଖାଇଦେଲି। ତ ପନସ୍ ଭଜା ବି ରେଡ଼ି ହେଇଗଲା। ପ୍ରେସର୍ରେ ମୁଇଁ ଶାଗ୍କେ ବି ସିଝେଇ ଦେଇଥିଲି, ଜଲ୍ଦି ସିଝିଗଲା। ଶାଗ୍କେ ବି ପଘାରି ଦେବି, ଆଉ ଯେନ୍ ବାଇଗଣ୍ ଭାଞ୍ଜିର୍ ମା ଦେଇଥିଲେ ଛୋଟ୍ ଛୋଟ୍ଟା କିନି, ସେଟାକେ ବି ବାଇଗଣ୍ ଆଉ ମାନେ ମସାଲାଦାର ବାଇଗଣ୍ ବନେଇଦେବି ଟମାଟର୍ ଦେଇକିରି। ଆଉ ହେନୁ ଝଟପଟ ଫେର୍ ଖାଇକିରି ମୁଇଁ ମୁଠେ ବାହାରି ପଡ଼ବି। ଆଜ୍ଞା ଖାଇ ସାରିଥିଲେନ, ତ ଇ ଲୋକ୍ କେନ୍କେ ଯିବେ ନା, ତ ସବୁ ରନ୍ଧା ବଢ଼ା କରିକିରି, ମଜା ଘସା କରିକିରି, କ୍ଲିନ୍ କରିକିରି ଗଲେ ଭଲ୍ ଦିସ୍ସି। ଇ ଲୋକ୍ ନେଇଥିବ, କେତେବେଲେ ଗୁଟେ କିଏ ପଲେଇ ଆଇଲେ କେଡ଼େ ଅବସ୍ଥା କରି ପକେଇଛେ ବୋଲବେ, ବଲସି। ଆଉ ମୁଇଁ ହେଥିଲାଗି ଯାହିଁ ଗଲେ କ୍ଲିନ୍ କରିକିରି ମୋର୍ ସବୁ କିଚେନ୍ ରୁମ୍ଟା ଯିସି। କିଚେନ୍ ରୁମ୍କେ କ୍ଲିନ୍ କରିଦେବି, ଘର୍ ଦୁଆର୍ ବି ମୁଇଁ ସଫା କରିକିରି ଯାଇଥାଏଁ। ଆଉ ମୋର୍ ଆଇବାର୍କେ ଆମର୍ ବାବୁ ଉଲ୍ଟିଆ କରିଦେଇଥିବା, ଯେନ୍ ଜିନିଷ୍ ସକଲିକିରି ରଖିଥିବି ନା, ସେଟା ସବୁ ଉଲ୍ଟ ପାଲଟ୍ ପକେଇକିରି ଗଦେଇ ଦେଇଥିବା। ତ ମୁଇଁ ଆଇଲେ ଆଘ କିଲ୍ଲାସି ତାହାକେ, କାଁଜେ ହେନ୍ତା ପକେଇଥିସୁ ବୋଲିକିରି। ତୁଇ ତ ସକଲେଇ ଜାନୁନି, ମୁଇଁ ଯେନ୍ତା ଥିସି ହେନ୍ତା ହିଁ ରଖିଥିବୁ, କେତେବେଲେ କିଏ ପଲେଇ ଆଇଲେ କାଁ ବୋଲବେ ବୋଇଲେ, ହଁ ହଁ ଗୋ ମମି ବୋଲି ଦଉଥିବା। ଆଉ ଫେର୍ ଯେନ୍ଟାକେ ସେଇଟା ଏ। ତ ହେଥିଲାଗି ସବୁ ମଜା ଘସା କରିଦେଲି, ଖାଲି ତାକେ ବାଢ଼ିକିରି ଖାଇବୁ ବୋଇଲେ, ସେ ରାନ୍ଧି ରୁନ୍ଧା ଦେଇଥିଲେ ବାଢ଼ିକିରି ଖାଇ ପକାସି। ତ ହେଥିଲାଗି ମୁଇଁ ଯାହିଁ ଗଲେ କିନି, ରାଉରକେଲା ବି ମୁଇଁ ଯଦ୍ ବି ଯିବି, ଅନ୍ଧାରୁ ଉଠିକିରି ମୁଇଁ ରନ୍ଧା ବଢ଼ା କରିଦେଇଥିସି ଆଉ ଯିସି। ଆଉ ଇଟା ତ ବଣେଇ ଗଡ଼େ ବେଲେ କାଣା, ମିଟିଂଟା କେତେବେଲେ ଚାଲ୍ବା ଯେ ଜଣା ନି ପଡ଼େ କିନି, ତ ହେଥିଲାଗି ରନ୍ଧା ବଢ଼ାକେ କରିଦିଆଁ କହିଲି, ହେବା ହେଲେ ତ ଖାଏମା। ତ 11ନୁ ନିହାତି 2-3 ବାଜବା, ହେଲେ ଖାଏମା, ନାହେଲେ ପଲେଇ ଆଏମା ବୋଲଥାଉଁ ବେଲେ ହେଥିଲାଗି ମୁଇଁ ବନେଇଦେଲି। ତ ଦେଖୁନ୍, ମୋର୍ ବାଇଗଣ୍ ବି ରେଡ଼ି ହେଇଗଲା। ଏନୁ ମୁଇଁ ଭାତ୍ ମୁଠେ ଗରମ୍ ଗରମ୍ ଖାଇଦିଆଁ କହିବି, ଖାଇଦିଆଁ କହିବିନି, ଖାଇବି। ଆଉ ଇଆଡ଼େ ଗୁରସ୍ଟା ବି ତପେଇ ଦିଆଁ ବୋଇଲି। କାଁଜେ ବେଲେ ଇ ଯେନ୍ତାକେ କହୁଛେଁ, ଭିଡ଼ିଓ, ରିସେଣ୍ଟ ଭିଡ଼ିଓ ହେଲେ ବଢ଼ିଆଁ କହିହେସି, ଦିନେ ଅଧେ ଯଦି ଇଏ ହେଇଯିବା ନା, ଉଲ୍ଟ ପାଲ୍ଟ ସେ କଥାଟା ବି ଇଆଡ଼େ ସିଆଡ଼େ ପଲାସି, ସେଟାକେ ଟିକେ ଇଗ୍ନୋର କରବେ। ତ ଦେଖୁନ୍, ଇଟା ମୁଇଁ ଭାତ୍ ମୁଠେ ଖାଇଦିଆଁ କହିଲି, ଆଉ ଭାତ୍ ମୁଠେ ମୁଇଁ ବାଢ଼ିକିରି ଖାଇଦେଲି। ଆଜ୍ଞା ଯେ ପୁରା ପିନ୍ଧି ପୁନ୍ଧା ସାରିଥିଲେନ, ଜଲ୍ଦି କର, ଜଲ୍ଦି କର ବୋଲଥାନ୍ତ। ରାନ୍ଧବାର୍ ବାଢ଼ବାର୍ଟା ହେଲେ ଯେତେ ଶୀଘ୍ର ହେଲେ ହଉଛେ କାଏଁ, ଫିର୍ ବି ଖାଇ ଖୁଆ କରି ଇଟା ଆମେ ପହଞ୍ଚି ଗଲୁ ଆମର୍ ବଣେଇଗଡ଼ ପଞ୍ଚାୟତ ଅଫିସ୍। ତ ଇଠାନେ ଆମକେ ଗୁଟେ ରୁମ୍ ଦିଆ ହେଇଥିଲା, ଆମର୍ ଆଜ୍ଞା ବି ଆସିଥିଲେନ। ତ ମିଟିଂ ତ ଆରମ୍ଭ ହେଇଗଲା। ଆଉ ମିଟିଂର ସବୁ କଥା ସୁନାବି ବେଲେ ମୋର୍ ଭିଡ଼ିଓ ବହୁତ ଲମ୍ବା ହେଇଥିତା, ତ ହେଥିଲାଗି ମୁଇଁ ଟିକେ ଟିକେ ଦେଖେଇକିରି ମୋର୍ ଭଏସ୍ ଓଭର୍ ଥି କହିଦଉଛେଁ। ଆଉ ଯଦି ଇ ଭେଷ୍ଟିଜ୍ର ଜାନବେ ନା, ତ କିଛି ବିଷୟ ହଉ, ହେଲ୍ଥ ସପ୍ଲିମେଣ୍ଟାରୀ ହଉ, ତେଲ୍ ହଉ, କୋଲଗେଟ୍ ହଉ, ସବୁ ବିଷୟ ଥି ବି ଯଦି ଜାନବେ ନା, ଗୁଟେ ଗୁଟେ ଭିଡ଼ିଓ ଖାଲି ଦେଇକେ ପଡ଼ବା, ଆଉ ଏକା ଦିନେ ସବୁ ଶୁନି ନାଇଁ ହୁଏ। ଫିର୍ ବି ଭିଡ଼ିଓକେ ଦେବି ଦେବି ବଲସି, ମୋର୍ କେନ୍ ଉଷୋଟା ଖାଇକିରି ମୋର୍ ଅପରେସନ୍ ଜାଗିର୍ ଯାଇଥିଲାନ କଥା, ବାକି ମୋର୍ ଅପରେସନ୍ ନି ହେଇ, ଉଷୋ ଦ୍ୱାରା ହିଁ ମୁଇଁ ଭଲ୍ ହେଇଗଲି। ଆମର୍ ହେଲ୍ଥ ସପ୍ଲିମେଣ୍ଟାରୀ ଖାଇକିରି। ସେଟାକେ ଗୁଟେ ଭିଡ଼ିଓ ଦେଖାବି ଦେଖାବି ବୋଲସିଁ, ଆଉ ମୁଇଁ କେଭେ ଦେଖେଇ ନି ପାରେଁ ସେଟାକେ। ତ ଇ ଭିଡ଼ିଓ ବି 2 ଦିନର୍ ହେଇଗଲା। ଇଟା ଫେରୁ ଫେରୁ ତ ଆମକୁ 5:30 ହେଇଗଲା ବେଲେ ଏଡ଼ିଟ୍ କରିକରି ମୁଇଁ ଦେଇ ନି ପାରଲି। ତ ମିଟିଂ ସରଲା, ଆମେ ପହଞ୍ଚି ଗଲୁ। ଇଟା ଦେଖୁନ୍, ଆଉ ବାବୁ ନୂଆଗାଁ ଗୁଟେ ଢାବାନ ଅଛେ, ହୋଟେଲ୍ ବି ଆଏ। ତ ବିନା ପିଆଜ ଲେସୁନ୍ର ଥାଲି ସଜିଗଲା, ସଜା ହେଇଗଲା ତାର୍ ମାନେ। ଆମେ ଆମର୍ ଆଜ୍ଞା ସାଙ୍ଗେ ଲଞ୍ଚ କରିକିରି ବାହାରି ପଡ଼ଲୁ ଘରକେ ଫେର୍। ଫେରୁ ଫେରୁ 5:30 ହେଇଯାଇଥିଲାନ। ତ ବାବୁ ଟାକିଥିଲା, କାଁ ହେଲା ଯେ ଦେଖୁନ୍, ଇଟା ସେ ରାନ୍ଧବା ମଟନ୍, ସବୁ କାଟିକିରି ପୁରା ରେଡ଼ି କରିଥିଲା। ସେ ଖାଲି ଚୁଲ୍ହି ପହଁଟେଇ ନି ଜାନେ କିନି, ହେଥିଲାଗି ମୁଇଁ ସେ କାଠ କୁଟି ଆନିକିରି ଇଟା ଚୁଲ୍ହି ପହଁଟେଇ ଦେଲି। ସେ ରାନ୍ଧବା ଆମର୍ ଇଟା ମଟନ୍। ଆଉ ଗାଉଁରିଆ ହିସାବରେ ଭାଗ୍ ପଡ଼୍ସି, ଏନ୍ତା ଆନସନ୍ ଯେ ଯେନ୍ଟାକି ଖାଆନ୍ତିନି, ଇଟା ଭୁଜି କରିକିରି ଖାଏସନ୍ ଅଧା ଜାଗାନ। ଆମର୍ ଇଠାନେ ଏନ୍ତା ବାଣ୍ଟି ଦେସନ୍ ଘର୍ ଘର୍। ତ ଲେଡ଼ିସ୍ ମାନେ ନି ଖାଆନ୍, ତ ସେ ରାନ୍ଧବା ଏଟା। ମୁଇଁ ତାକେ ବତେଇ ଦଉଥିଲି। ତେଲ୍ ଗରମ୍ ହେଇଗଲା, ଗୁଟ୍ ମର୍ଚି, ଡାଲଚିନି ଆଉ ଲବଙ୍ଗ ଦେଇକିରି ପହେଲା ମର୍ଚି ଦେଇଦେଲା, ହେନୁ ପିଆଜ୍ ଦେଇକିରି ଭାଜି ଦେଲା। ଭାଜି ହେଲା ବାଦ୍ ମସଲାକେ ଏଇଟା ପକେଇଦେବା। ମସଲାଥି ସବୁ ଦେଇ ଦେଇଥିଲା ସେ, ହଲ୍ଦି ଦେଇ ଦେଇଥିଲା, ଲାଲ୍ ମିର୍ଚି ଦେଇ ଦେଇଥିଲା, ଏଭରେଷ୍ଟ ସବୁ ଦେଇ ଦେଇଥିଲା। ଆଉ ହେନୁ ମଟନ୍କେ ପକେଇଦେଲା। ମସଲାକେ ଟିକେ ଭାଜି ଦେବା, ହେନୁ ଦେଇଦେବା ଟମାଟର୍ ପ୍ୟୁରିକେ ଦେଇଦେବା। ମୁଇଁ ତାକେ ବତଉଥାଏଁ, ଏଇଟା ସୁଟିଂ ଭିଡ଼ିଓ ଟିକେ ଟିକେ କରିଦଉଥାଏଁ, ଯେନ୍ଟାକି ସିଏ ଜାଣି ନାଇଁ, ନାଇଁ ଛାଡ଼ବ, ନାଇଁ ଛାଡ଼ବ ବଲସି, ତାକେ ମହା ଲାଜ୍ ଲାଗ୍ସି ଭିଡ଼ିଓ ବଏଲେ। ଫିର୍ ବି ମୁଇଁ ଫଟୋ ଖିଚୁଛେଁ ବୋଲି ଲୁକି ଲୁକି ତାର୍ନୁ ଠକି ଠକି କରି ଭିଡ଼ିଓ ଟିକେ କରି ପକାଲି ତାର୍। ସେ ସହଜେ ମୋର୍ ଭିଡ଼ିଓଥି ଆସେନି, ଦେଖିଥିବେ ଆପଣମାନେ ମୋର୍ ଆଗର୍ ଭିଡ଼ିଓଥି। ତ କରୁ କରୁ ତାକେ ହେଇଗଲା ଅନ୍ଧାର୍, ସେଟା ବି ଡରେ, କାଏଁ ବଏଲେ ପୋକ୍ ପୁକା ପଡ଼ଲେ ସେ ଫେର୍ ଇଏ ହେସି। ତ ହେ ସିଝିଗଲା ଆଉ ପଲେଇ ଆଏଲା। ତ ଇଟା ହେଲା ଆଜିର ସକାଲର୍ ଭିଡ଼ିଓ। ଇମାନେ ଆମର୍ ପଣା ସଂକ୍ରାନ୍ତି କରିକେ ପଲେଇ ଆଏଲେ ଦୁହି ଭାଇ। ହେପି ପଣା ସଂକ୍ରାନ୍ତି ଦି ବୋଲଛନ୍। ଗାଧି ଗୁଧା କରି ଆଏଲେ। ତ ମୁଇଁ ଆଜି କିଛି ନି କରି, ରୁଟି ଆଉ ଆଲୁ ଭଜା କରିଥିଲି, ସେମାନେ ଖାଏଲେ। ଏଟା ନାନୀ ବାହାରେ ପଣା ଦେଇଥିଲେ, ତ ମୁଇଁ ଯାଇଥିଲି ପାଚଲା ବେଲ୍ଟେ ଆନିକେ। ତ ଦେଖୁନ୍, ଇଟା ଦହି, ଗୁରସ୍ ଆଉ ବେଲ୍, ଗୁଡ଼୍, ମହୁ କରି ପଣା ଦିଆହେବା। ତ ଛାତ୍ ଉପରଟା ବହୁତ ତପୁଥିଲା ନା, ନୂଆ ଲାଠି, ନୂଆ ଏଇଟା ହେଲେ ଟିକେ ଟିକେ ଝଣ୍ଡାଟା ତାର୍ ମାନେ ଲାଠିରେ ଟିପିକେ ପଡ଼୍ସି କିନି, ତ ହେଥିଲାଗି ବସ୍ତା ଟିକେ ଆନ୍ଲି ଆଉ ଠିଆ ହେଲୁ। ପାଦଗା ପୁଡ଼ି ଯାଉଥାଏ ପୁରା, ଠିଆ ନି ହେଇ ହଉଥାଏ। ତ ଆଜ୍ଞା ଏଟା ତଲେ ଉତରିକିରି ସ୍ଲାବଟେ ଯେନ୍ ତଲର୍ ଥି ହେଠି ଉତରିକିରି ଝଣ୍ଡାଟା ତଲେ ନି ପୂଜା କରବେ, କାଏଁ ବଏଲେ ହେଟା ଇଟା ପଥର୍ ଦେଇକିରି ହେଟା ଗୁଟେ ସେଟ୍ଟେ କରିକିରି ରଖିଛନ୍। ଆଉ ସବୁ ବର୍ଷ ତାମାନେ ଇଟା ନୂଆ ଝଣ୍ଡା ଲଗାସନ୍ ଆଉ ପୂଜାଟେ କରସନ୍। ତ ଦେଖୁନ୍ କେତେ ଲମ୍ବା ଉଡୁଛେ, ଆଉ ଛାଇରେ ବି ଦେଖୁନ୍ ଆମର୍ ଝଣ୍ଡା କେତେ ସୁନ୍ଦର୍ ଉଡୁଛେ। ତ ପୂଜା ପାଠ୍ ସାରିକିରି ଆମକେ 1 ବାଜିଗଲା। ଆଜ୍ଞା କାହିଁ ଯାଇଥିଲେ, ତାକର୍ ଫେରୁ ଫେରୁ ଟିକେ ଲେଟ୍ ହେଇଗଲା ନ, ଗାଧଲେ ବୁଲଲେ ହେଟୁ କଲେ ବେଲେ ଲେଟ୍ ହେଇଗଲା। ତ ଆମେ ପଣା ହିଁ ନି ପିଇ, 3 ବଜେ ଇଟା ନାନୀ ପଣା ଗୁଲି ଦେଲେ। ତାପରେ ଆଉ ମୁନୁ ଇଟା ଗ୍ଲାସ୍ରେ ଫେର୍ ରେଡ଼ି କଲେ। ତ ଇଟା ହେଲା ବେଲପଣା ଆଉ ଦହିକେ ମିଶେଇ ଦେଲୁ, କଦେଲ୍, କିଛି ଫ୍ରୁଟ୍ ନି ଥାଇ, ଯେନ୍ଟା ଥିଲା ଆମେ ବନେଇକିରି ଇଟା ପିଇଲୁ ସଭେ ଆର ବେଲ। ଆଉ ଛତ୍ ଉପରେ ଯାଇକିରି ଭିଡ଼ିଓ ଟିକେ କର୍ମା ବୋଇଲୁ, ଆମେ ଭିଡ଼ିଓ ଟିକେ କରି ପକାଲୁ ଆଉ ଏନ୍ଜୟ କଲୁ। ପଣା ସଂକ୍ରାନ୍ତି। ଚିୟର୍ସ। ଠଟା ନନି, ଠଟା, ଠଟା, ଠଟା। ରହ ରେ, ରହ। ସୌମ୍ୟାକେ ସୁସ୍ କଲାନ ନା। କରୁଛି ସାଚି ଇଟା। କେନ୍ତା ଲାଗଲା? ଟେଷ୍ଟି ଲାଗଲା। ଟେଷ୍ଟି ଲାଗଲା ତ? ଆର ଯେନ୍ ଗୁଟେ ଦିଅ। ବେଶୀ ନାଇଁ। ଟିକେ ଚାଖି ଦେଖା ଗୋ, ଇଆ କର। ତ ଆମର୍ ଭିଡ଼ିଓ ପସନ୍ଦ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନି ଭୁଲବେ। ଆଉ ଯେନ୍ମାନେ ନୂଆ ଅଛନ୍ ସେମାନକେ ବି ରିକ୍ୱେଷ୍ଟ ଯେ ସବସ୍କ୍ରାଇବ୍ କରିନେବେ। ରହିଲି, thank you.